ହେ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ମୋର ଜୁହାର, ଜୟ ମା ସମଲେଇ। ଆଜି ହଉଛି କିନି ଆମର ଲାଷ୍ଟ ଦିନ ଲିମ୍ପଡ଼ାରେ। ଇଟାର ପରେ ଆମେ ଆସିପାରମୁ କି ନାଇଁ ଯେ କିଏ ଜାନି। ଆସି ତ ପାରମୁ ବୋଲ ତ, ବାକି ସମସ୍ତେ ଏନ୍ତା ଆସିକି ରହେମୁ ବୋଲି କିଏ ଜାନି କଥା ହେ। କାରଣ ମୁଇଁ ତ ଇନ କଲେଜ କରମି, ତ ମୁଇଁ ତ ଆସି ତ ପାରମି ଏଖା। ତ ଆଜି ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେଁ। ଆପଣମାନେ ଯଦି ଆମର ଭିଡ଼ିଓ ଦେଖସନ୍, ଆପଣମାନଙ୍କୁ ଭଲ୍ ଲାଗ୍ସି, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାଟା ନାଇଁ ପାସରିବେ। ଗାଡ଼ି ଫିର୍ ଘୁରଘୁଟାଲାନ, ଟିକେ ରହ, ମୁଇଁ କପଡ଼ା ଶୁଖେଇଛେ, ଶୁଖିବ ତ କଥା ହଉଛେ ଆପଣମାନଙ୍କ ସାଙ୍ଗେ। ସେତେବେଲେ ତକ୍ ମୋର ଭିଡ଼ିଓକେ ଗୁଟେ ଲାଇକ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅ। ତ ଫ୍ରେଣ୍ଡସ୍, କପଡ଼ା ଲତା ଶୁଖେଇଦେଲି ନା, ଆରୁ ସିଆଡ଼େ ଆମ ମଝିଆମା କିନି ସେ ତଲେ ନା ଗଛ୍ ଜଗୁଛେ, ଫୁଲ୍ ଗଛ୍। ନେଇ ପାରୁ ସେ ପାରୁ ନେଇ ଆସେ, କବାର୍ କରବା ହିଁ କରବା, ଇଥି ନାଇଁ ହେଲେ ସେଥି, ସେଥି ନାଇଁ ହେଲେ ସେଥି, ମାନେ ସେ ତାର ଇଟା ଚାଲିଥିସି ନା ଜିନିଷ। ମୁଇଁ ବୁଢ଼ା ବୁଢ଼ୀ ହେଲେ ହେନ୍ତା ହେମି ସାୟଦ୍, କାରଣ ମୋର୍ ବି ଗୋଡ଼ ଠାବେ ନାଇଁ ରହେ। ତ ସମସ୍ତେ ପଚରାବାର ଆଗରୁ ମୁଇଁ କହିଦଉଛେଁ, ଆଗରୁ ଏଖା କି ଦେବ୍ ଆନି ନାଇଁ ଆସେ, ଆମେ ଏଖା ଯିମୁ, କାରଣ ଆମର୍ ଘର୍ ତି କିନି ଗାଡ଼ି ନାଇଁ ନା, ଆମର୍ ଫିଟ୍ ଫିଟି। ଯେତେବେଲେ ମୁଇଁ କଥା ହେସି, ଗାଡ଼ି ଗୁଟେ ଘୁରଘୁଟୁଛି। ତ ଆମର୍ ଫିଟ୍ ଫିଟି ନାଇଁ ନା କିନି, ତ ବାଇକ୍ ଅଛି ଆମର୍ ପଡ଼ାରେ, ସବକର୍ ପାଖେ ବାଇକ୍ ଅଛି, ଲେକିନ୍ ଦେବ୍ ବାଇକ୍ ଚଲେଇ ନାଇଁ ଜାନନ୍। ଆର୍ ଦେଖ, ଯଦି ଅଲଗା କାର୍ ବାଇକ୍ରେ ଯଦି ଆସବେ ବେଲେ ବି ଡ୍ରାଇଭରଟେ ଆନିକରି ଆସବାର୍ ପଡ଼ବା। ସେ ଲୋକ୍ ଆମକେ ତିନିଟା ଲୋକ୍ କି ଆର୍ ମୋର୍ ଛୁଆ ଦୁଇଟାର୍ ବେଗ୍ କି ଜାଗା କେନ୍ ଆଡ଼ୁ ହେବା? ତ ମୁଇଁ ଭାବଲି ମୁଇଁ ହିଁ ପଲେଇ ଯିମି ନା। ଆରୁ କାଣା କହେମି ବୋଲୁଥିଲି? ହଁ, ସ୍କୁଟି ଚଲେଇ ଜାନସନ୍, ଲେକିନ୍ ଆମର୍ ହେ ପାଖେ ଆସିକିନି କାହାର୍ ଘର୍ ବି ସ୍କୁଟି ନାଇଁ ନା, ବସ୍ ଖାଲି ବାଇକ୍ ଅଛି। ସବକର୍ ଘର୍ ତି ବାଇକ୍ ଏଖା ଅଛି, ହେଥିଲାଗି ନାଇଁ ଆନି ଆସି, ଆମେ ହିଁ ପଲେଇ ଯିମୁ। ତ ବସ୍ ସେଟା ଥିଲା କଥା। ଆର୍ ମୋର୍ କିନି କ୍ୟୁଟ୍ ଭିଉଅର୍ସ ମାନେ କିନି ମତେ କମେଣ୍ଟ କରସନ୍ ଯେ ତମେ ତ ହେତେ ଦିନ ହେଲାନ ତମର୍ ଘରେ ଅଛ ଯେ ତମେ ତମର୍ ବାପା ଘରକେ ଦେଖସ କି ନାଇଁ ବୋଲିକରି। ତ ଦେଖସି ମୁଇଁ, କାରଣ ଇ ଜାଗାରୁ ମୁଇଁ ଯେନେ ଠିଆ ହେଇଛେଁ କିନି, ତ କେନ ଦିଶି, ଯେନ୍ ପାଏନ୍ ଟାଙ୍କି ନାଇଁ ଦିଶୁଛେ, ଇଟା ଜଷ୍ଟ ଇଟା ଯେନ୍ ପାଉଚ୍ ନାଇଁ ଦିଶୁଛେ, ଇଟା, ହେଟା ହଉଛେ ମୋର୍ ବାପା ଘର୍ କିନି, ଯେନ୍ ଛୋଟ୍ ଘର୍ ବୋଲ ତ, ଯେନ୍ଟା କି ବଡ଼୍ ଘରେ ନାଇଁ ରହନ୍, ଛୋଟ୍ ଘରେ ରହେସନ୍। ଆର୍ ବଡ଼୍ ଘରଟା ହଉଛେ ହେ ହଲଦିଆ ବିଲ୍ଡିଂ। ଆର୍ ତାର୍ ତଲେ ଯେନ୍ ଛାଏନ୍ଟା ନାଇଁ ଦିଶୁଛେ, ଜନା ପଡୁଛେ କାଏଁ ଯେ, ଇଟା ଜଷ୍ଟ ମୋର୍ ମୁଡ୍ ଉପରେ ଯେନ୍ ଛାଏନ୍ ନାଇଁ ଦିଶୁଛେ କାଏଁ, ହେ ଛାଏନ୍ଟା ହଉଛେ ମୋର୍ ମଝିଆ ମା ଘର୍। ତ ଘର୍ ଲାଗିକରି ଅଛେ, ତ ମୁଇଁ ଦେଖିମି, ଏଖା ଦେଖିମି, ଆର୍ ସମସ୍ତିଙ୍କେ ଦେଖସି ଯେ କିନି ଆମେ କଥା ନାଇଁ ହଉଁ ବୋଲ ତ। ସେମାନେ ବି କଥା ନାଇଁ ହଉନ୍, ଆର୍ ମୁଇଁ ଉପରେ ଟହଲୁଛେଁ କିନି ବାହାରେ ଅଛନ୍, ଆର୍ ମୋର୍ ମାର୍ ଆବାଜ୍ ବି ମତେ ଆସୁଛେ ନିକେ ଟିକେ ଟିକେ। ବସ୍ ସେଟା ଥିଲା କଥା। ଆରୁ ଯିମା, ପ୍ୟାକିଂ ଫେକିଂ କର୍ମା। ଆଜି ତ ଆମର୍ ଯିବାର୍ ଦିନ୍। କପଡ଼ା ତ ଶୁଖେଇଦେନି, ଆରୁ କପଡ଼ା ତ ଜଲ୍ଦି ଶୁଖବା ବୋଲେ ତ ଜଲ୍ଦି ଶୁଖବା କି ନାଇଁ ଶୁଖବା ବେଲେ ବି ଜୁଗ୍ରେ ଜୁଗ୍ରା କରି ନାଇଁ ଯିମି, କାଲ୍‌କେ ଘରେ ଶୁଖାମି ପଛେ। ତ ଆମେ ଯିମୁ ଇନ 2:30, 3 ବେଲ୍‌କେ ଏନ୍ତା ବାହାରିମୁ, 2:30ରୁ ସିଆଡ଼କେ, 3ରୁ ଇଆଡ଼କେ ବାହାରିମୁ, କାରଣ 3:30 ବଜେ ଆମର୍ ଗାଁକେ ବସ୍ ଅଛି। ଆରୁ ଗାଡ଼ି ଗୁଟେ କରି କରି ହେଲେ ନେଇଦେମି କାଁ ବୋଲୁଥିଲା ମଝିଆ ବାପା ଯେ ମୁଇଁ ନାଇଁ ବୋଇଲି, 1500 ଟଙ୍କା କେତେ ସାରବୁ? 500 ଟଙ୍କାରେ ଯାଇ ଆସି ହଉଛି ତ କାଏଁ ଯେ ଆରୁ 1500 ଟଙ୍କା ସାରବୁ, ନାଇଁ ନା ଥୋ ନା ବୋଲିକରି। ଦେଖ, ଆମର୍ ଗାଁକେ 1500 ଟଙ୍କା ଏଖା ନେସି ଅଟୋ ଗାଡ଼ି, ତ ହେଥିଲାଗି ମୁଇଁ ନାଇଁ ବୋଇଲି। 1000 ଟଙ୍କା ଯଦି ଥିବା ବେଲେ କେତେ କାମ୍ ଆସ୍ବା ସମସ୍ତଦାର ମଣିଷକେ ମୁଇଁ। ତ ଦେଖ, ଏଇ ଲୋକକୁ ଯିମୁ ଆମେ 300 ଟଙ୍କା, ଯଦି କାହାକେ ବାଇକ୍ରେ ନେଇ କରାମୁ ବୋଲେ 100 ଟଙ୍କା ପଡ଼ବା, ଅଟୋରେ ଯଦି ଯିମୁ ବୋଲେ କିନି, 300 ଟଙ୍କା ପଡ଼ବା, ହେଁ। ତାପରେ ସେ ଆଡ଼ିକେ ଆମକେ 70 ଟଙ୍କା ପଡ଼୍ସି। ତ ଟଙ୍କା 200ରେ ହେଇଯାଉଛି, ତ କାଁ କରି 1500 ଟଙ୍କା ସାରି ଯିବ କହ? ପଇସା ବହୁତ ଜରୁରୀ ଜିନିଷ୍ ହେ, ଗଛର୍ ପତର୍ ତ ନାଇଁ ସେ ତୁଲି ପକାବ। ତ ଚାଲନ୍, ଏ ମୁଇଁ ବାଲ୍ଟିନ୍ ପାସରି ଯାଇଛେଁ। ଏ ଦେଖ, ଫେର୍ କେନ୍ ଲକେ ଗୁଟେ କୁଡ଼ତେଲ୍ ଯାଇଛେ। ନାଇଁ ମାନେ, କଥା ନାଇଁ ମାନେ। ଯେନ୍ ଜଷ୍ଟ ପାଉଁଜ୍ ଦିଶୁଛେ କି ନାଇଁ, ଇଟା ହଉଛେ ଆମର୍ ନୂଆ ଘର୍, ପାଏନ୍ ଟାଙ୍କି ଯେନ୍ ଅଛେ ନାଇଁ କାଁ, ହେଇଟା। ଫେର୍ ହେଲ କାଏଁ ଗଛ୍ ମାନେ ଜଗଉଛୁ ଗୋ? ଠିକ୍ ଜଗାସିଛି କି ଜାନି। ରାତି ଫେର୍ ମିଠା ପିଠା ବନାନି ଜିନିଷ, କିଛି ଭିଡ଼ିଓ କରି ନାଇଁ ପାରି, କାରଣ ଲାଇଟିଂ ତ ଭଲ୍ ନାଇଁ ଆସେ, ଫେର୍ କେତେ ଲାଇଟ୍ ଗୁଟେ ଯୁଗାଡ଼ କରୁଥିବ ବୋଲିକରି ମାନେ ବନାନି ନା। ଆଉ ସେ ପ୍ରକାର ଇଣ୍ଟରେଷ୍ଟ ନାଇଁ ଲାଗବାର୍ ନା ମତେ ଭିଡ଼ିଓ ବନାବାକେ ବି। ହେଟା ଭାଙ୍ଗି ଭାଙ୍ଗି କରି ଜଗେଇ ଦେଇଥିତୁ କିନି। ମରୁଛି, ହେଟା ତ ନାଇଁ ହେଲେ ଖଣା, ଏଟା ଢୁଲି ଯିବା ନାଇଁ ହେଲେ। ଘି କୁଆଁରୀ ଗଛ ଗୁଟେ ନେମି କେଁ ଗଲା ବେଲକି? ମତେ ଯିଏ ବି ନାଇଁ। ଆର୍ ଇଆଡ଼େ କାଞ୍ଚି ଫୁଲ୍ ଗଛ ଇଟା। ଆପଣମାନଙ୍କର ସାଇଡ୍ କାଣା କହେସନ୍ ଯେ ବତାବି ମତେ। ଇଟାକେ କହେସନ୍ କାଞ୍ଚି ଫୁଲ୍ ଗଛ। ଇଟା ସେପ୍ଟି ଫୁଲ୍ ଗଛ। କାଞ୍ଚି ଫୁଲ୍ ଗଛ କେନା ବାଜେ? ଦୀପ୍ ବାଗି ତ ଦିଶୁଥିବା। ହେଟା ରାଜ ଅଏଁଲା କହେସନ୍, ହେଁ। ଲେସିଙ୍ଗା ପତର୍ ବାଗି ଦିଶସି, ବାକିଟାକେ ଆମର୍ ବାଟେ ରାଜ ଅଏଁଲା ଗଛ। ଇଟା ପରହୁ ପତେକେ ଫଲବା ନାନୀ ଗୋ। ଛୋଟ୍ ବେଲକେ ଫଲସି ନା, ଇଟା ଖୁବ୍ ବଡ଼ ହେବାର୍ ତକ୍ ନାଇଁ ରହେ ଯେ। ସାରୁ ଗଛ। ଆମେ ମରଯିବ ନାନୀ। ହେଟା ଫୁଲ୍ ଗଛ ଅଛି ଯେ। ହେଟା ପଲ୍ହା ପକାଲାଟା, ଜଗେଇ ଦେଇଥିସି। ହଁ, ଏଇ ଲଗେ ଲଗେ ଜଗେଇ ଦେ ହେନ୍ତା ହେଲେ। ଚାଲ ଘର୍ ଯିମା ଆମେ। घर जाएंगे। ପାନ୍ ପତର୍ ଦୁଇଟା ନେତି। ହେଁ ଗୋ, ଇ ପାନ୍ ପତର୍ ଗଛକେ, ଗଛ ଜଗାଲେ ଜିଇଁସି କି ଏନ୍ତା ପତର୍ ଜଗାଲେ ଜିଇଁସି? ହେଁ, ପାନ୍ ପତର୍ ଦୁଇଟା ତୁଲି ନେମି। ମିଠା ବନାମା। ଘରକେ ଗଲେ ଜାଣା ବି ବନାମା ତ। ଆମର୍ ଅଂଶିଆ କାନ୍ ଭେଦେ ହେମି ବୋଲି କେତେ ଅରସ୍ତି କରୁଥିଲା, ହେଁ। କାନ୍ ଭେଦେ ହେମି, କାନ୍ ଭେଦେ ହେମି, କାନ୍ ଭେଦେ ହେମି। ଏ ଯା ମୋ ଝିଅପା ବୋଲୁଛି ନାଇଁ କି ଚାଲ୍ ଭେଦେ ଦେମି ବୋଲିକରି କହେଲା କି ନାଇଁ, ମୁଇଁ ନାଇଁ ଭେଦେ ହୁଏଁ, ମୁଇଁ ନାଇଁ ଭେଦେ ହୁଏଁ। ବୁଆ ଗୋ କନି ମୁଇଁ। ତୁଇ ବି ତୋର୍ ଟୁକିଲ୍ ନାଇଁ ହୋ ନା ହୁଇନି ଆରୁ। ଆରୁ କିଛି ନାଇଁ, ଘର୍ ଯାଏସି କଥା ହେମି। ଖାଇବାର୍ ପିଇବାର୍ ମୁଇଁ କିଛି ବି ଭିଡ଼ିଓ ନାଇଁ ଦେଖାଲି, କାରଣ କିନି ମୁଇଁ ଭଲସେ ରନ୍ଧାବଢ଼ା ନାଇଁ କରେ, ହେଥିର୍ ଲାଗି। ଆରୁ ଆଜି ବି ଘୁଘୁରି ଏଖା ବନା ହେଇଥିଲା, ଆରୁ ଅଂଶିଆକେ ପସନ୍ଦ କିନି, ହେଥିର୍ ଲାଗି ଜଣେ ମତେ ପଚରୁଥିଲେ ଘୁଘୁରି ବେଲେ କେଁଟା ବୋଲିକରି। ତ ଯେନ୍ ଆମେ କୁଲତ୍ କେ ହେଲା, ଚନା କେ ହେଲା, ତାପରେ ରେହେଲ୍ କେ ହେଲା, ଏନ୍ତା ମାନେ ଯେନ୍ ରେହେଲ୍ ବେଲେ କାଣା କହେସନ୍, କାନ୍ଦୁଲ୍ କେ ହେଲା, ଏନ୍ତା କିନି ସିଝାସନ୍ ଆର୍ ଯେନ୍ ନାଇଁ ପରଜିସନ୍ କେ, ଆରୁ ଯେନ୍ ମାନକେ ପଥରି ହେଇଥିଲେ କେ ସେ ଯେନ୍ କଲା କୁଲତ୍ କେ ସିଝାସନ୍ ଆର୍ ତାର୍ ପେନ୍ କେ ନାଇଁ ପିସନ୍ ଆର୍ ସେ କୁଲତ୍ କେ ଖାଏସନ୍ ହେନ୍ତି। ତ ହେଟାକେ ଘୁଘୁରି କହେସନ୍। ଆପଣମାନଙ୍କର ସାଇଡ୍ କାଣା କହେସନ୍ ଯେ ମୁଇଁ ନାଇଁ ଜାନେ। ତ ଆମର୍ ସାଇଡ୍ ଆମେ ଘୁଘୁରି କହେସୁଁ। ତ ହେଇଟା କରାହେଇଥିଲା, ଆରୁ କାଣା ଭଜା ହେଇଥିଲା ସାୟଦ୍, କୁରକୁଇଟ୍ କି କାଣା ଏନ୍ତା ଗୁଟେ ଭଜା ହେଇଥିଲା, ମତେ ଠିକ୍ ସେ ସୋର୍ ନାଇଁ ଆସବାର୍ ନା। ତ ଇନ ସବୁ ପ୍ୟାକିଂ କରୁଛେଁ, ଆରୁ ଯିମା ବେଲକେ କିନି ଆଜ୍ ମତେ ଦୁଇପହର ସାରା ବି ଝୁମରା ନାଇଁ ନା। ତ ଇଟା କିନି କେତେ ବାଜିଥିଲା ନା, 12 କି 12:30 ଏନ୍ତା ହେଇଥିଲା ନା। ତ ମୁଇଁ କିନି ସବୁ କପଡ଼ା ଲତା ଭରି ପକଉଥିନି, ଇନ କିନି ଆୟୁକେ ଆର୍ ଅଂଶିଆକେ ଫିର୍ ଡ୍ରେସ୍ ଗୁଟେ ଗୁଟେ ଘିନି ଦେଇଛି ଆମ ଝିଆପା। ତ ଆମ ଝିଆପା ବେଲେ କାଣା, ଆମ ସାନ୍ଲି ମା ହିଁ ପଇସା କମାସି, ଆମ ଝିଆପା କାହିଁ ବି କମେଇ ନାଇଁ ଯେ, କାରଣ ତାର୍ ଦେହ ଭଲ୍ ନାଇଁ କିନି, ସେ ତାର୍ ଗୋଡ଼୍ ଗୁଟେ କେନ୍ତା ହେଇଛି କିନି, ଛୁଟା ସେ ଏନ୍ତା ଘିଚଲା ବାଗି ହେସି, ତ ବାତ୍ ହେଇଛି କି କାଣା ତ ମୁଇଁ ନାଇଁ ଜାନେ, ଲେକିନ୍ ତାପରେ କିନି ଇନ ଡ୍ରେସ୍ ଦୁଇ ଜଣକେ ଦୁଇଟା ଘିନି ଦେଇଛେ, ଇଟା ନୂଆଖାଇ ଦିନ ପିନ୍ଧବ ଆର୍ ମତେ ଫଟୋ ପଠାବ ବୋଲି ମରିଯିବ। ତ ଅଂଶିକାର ପସନ୍ଦରେ ଅଂଶିକାକେ ଆର୍ ଆୟୁର୍ ପସନ୍ଦରେ ଆୟୁକେ, ପୁଆଗୋ କେତେ ଖୁସ୍ ଯେ କାଣା କହେମି ଆରୁ। ତ ଇନ ମୁଇଁ ଗୁଟେ ଗୁଟେ କରି ସବୁ ଡ୍ରେସ୍ ପତରକେ ସୋର୍ କରି କରିକିନା ଜୁଗ୍ରଉଥିନି, କେନ୍ଟା ଛାଡ଼ି ନାଇଁ ହଉ ବୋଲିକରି। ଜାନିଛନ୍ କିନି ମୁଇଁ ଯେବେ ବି ଆଏସି କିନି ଛାଡ଼ି ଏଖା ଦେସି, କିଛି ନା କିଛି ଛାଡ଼ି ଦେସି, ହେଥିର୍ ଲାଗି କିଛି ଛାଡ଼ି ନାଇଁ ହଉ ବୋଲିକରି ହରେକ୍ ଜିନିଷ୍କେ ମୁଇଁ ଧ୍ୟାନ୍ ସେ ସୋର୍ କରି କରିକିନା ଜୁଗ୍ରଉଥିଲି। ତ ବସ୍ ସେଟା ଥିଲା କଥା। ଆରୁ ଆୟୁ କିନି ଚହତି ଲାଗମି କାଁ ବୋଲୁଥିଲା, ତ ମୁଇଁ କହେଲି, ତୁଇ ନାଇଁ ଚହତ ରେ ବୁଆ, କାମ୍ ନାଇଁ ବଢ଼ା ନା ବୋଲିକରି, ତ ମୁଇଁ ଜଲ୍ଦି ଜଲ୍ଦି ଝଟପଟ୍ ସେ ଚହତି ପକାସି। ତ ଇନ କିନି ଆୟୁ ଅଂଶିକାଟା ଚହତି କରି ରଖିଦେଲି, ତାରପରେ ମୋରଟା ମନକେ ବି ଚହତି ଚହତି କରି ରଖି ଦଉଛେଁ। ତ ବହୁତ ଦିନ ରହେଲୁ, ମାତର୍ ଗଲା ପରେ ବହୁତଟେ ମିସ୍ ଲାଗ୍ବା। ଇନ ମାନେ 40 ଦିନ କେନ୍ତାରେ କଟିଗଲା କାଣା କହେମି, ମାନେ କିଛି କାମ୍ ବି କରବାକେ ନାଇଁ ପଡୁଥେ। ମୁଇଁ କିନି ବହୁତ ବହୁତ ଆରାମ କରି ପକେଇଛେଁ ହେନକେ ଗଲା ପରେ। ତ ଢୋଲ୍ ବାଜଲା ବାଇ କବାର୍ ହେବା ମତେ, ମାନେ ପୁରା କଣ୍ଟିନ୍ୟୁ କବାର୍ ହେବା ଯେ କିନି ସେ କବାର୍ଟା ନାଇଁ ସରେ ନା ଏନ୍ତା ଲାଗୁଛେ। କାରଣ ଆଗକେ ନୂଆଖାଇ ବି ଆସୁଛେ କିନି, ହେଥିର୍ ଲାଗି ତ ଘରର୍ କବାର୍ ହେବା ଏଖା। ଆର୍ ଅଗଷ୍ଟ 15 ତାରିଖରେ ସୁଦଶା ବ୍ରତ ପଡ଼ବା ବୋଲିକରି କହୁଥିଲେ। ଇଟା ତ ବହୁତ, ମାନେ ଇଟା ରବିବାର ଦିନର ଭିଡ଼ିଓ ବଲ ତ କହୁଥିଲେ। ତ କେଜାନି ଯଦି ପଡ଼ବା ତ କର୍ମି କି ନାଇଁ ଯେ ଘରକେ ଗଲା ପରେ ଜନା ପଡ଼ବା, କାରଣ ଘରର ହାଲତ କାଣା ହେଇଥିବା ଯେ ସକଲା ବଟଲା ନାଇଁ କଲେ ହେଲେ କାଣା ପୂଜା କରି ପାରବ କେଁ କହ କିନି? ତ ମାସେ କାଣା 40 ଦିନ୍ ହେଲାନା, 40 ଦିନ୍ ଭିତରେ ଘର୍ କେନ୍ତା ହେଇଛେ, କାଣା, କେନ୍ ଲକେ ଘରର କେଁ ଅବସ୍ଥା ହେଇଛେ, ସବୁ ଘରକେ ଗଲା ପରେ ହିଁ ଜାନି ହେବା। ଆରୁ ମୁଇଁ ତ ନାଇଁ କହିପାରେ କର୍ମି କି ନାଇଁ କର୍ମି ବୋଲିକରି ଆଗରୁ ଆଗରୁ। ତ ଦୁଇଟା ବେଗ୍ ପୁରା ଭର୍ତ୍ତି ଭର୍ତ୍ତି ହେଇଗଲା ଜାନିଛ କିନି, କପଡ଼ା ଲତା ହେତ୍କି ହେତ୍କି ସାରା ନିଥିନୁ ବୋଲିକରି, ଇଟା ମୁଇଁ ଦୁଇଟା ବେଗ୍ ଭର୍ତ୍ତି ହେଇଗଲା ଗୋ ବୋଲିଥିନି। ଯା ମଝିଆ ମା ବୋଲଛେ, ନାଇଁ ଭର୍ତ୍ତି ହେବା, ହେତ୍କି ଗୁଡ଼ା ଆନିକରି ଆଇଛୁ ଆରୁ ବୋଲିକରି। ତ ହେତ୍କି ଗୁଡ଼ା ଆନିକରି ଆଇଛେଁ ବୋଲି ତ ଗୋ ବର୍ଷା ହେଲା ଯେ 3 ଦିନ୍ 4 ଦିନ୍ କପଡ଼ା ଲତା ନାଇଁ ଶୁଖଲା ଯେ ପିନ୍ଧି ପାରନୁ, ନାଇଁ ହେଲେ କି ଆମେ ଘରେ ଅଛୁଁ କେଁ ଯେ ପିନ୍ଧତୁ ବୋଲିକରି। ତ ମୁଇଁ ଭେଣ୍ଟି, ପର୍ସ ମତେ ଇଟା ସବୁ ଧରବାର୍ ଲାଗି ଟିକେ ଭଲ୍ ନାଇଁ ଲାଗେ। କେତେ ଗୁଟେ ଧରିକରି ବୁଲୁଥିବ ବଲସି। ଆର୍ ମୁଇଁ କିନି ରୁମାଲରେ ଗୁଟେ ଚେନ୍ ପକେଟ୍ ଅଛେ, ସେନ ଭରି ଦେସି ସବୁ ପଇସାକେ, ତ ହେନ ଏଖା ଭରି ଦେଇଛେଁ ବୋଲ ତ। ଆର୍ ପାଉଚ୍ ବି ଅଛେ, ପର୍ସ ବି, ଯେନ୍ ଭେଣ୍ଟି ବି ଅଛେ, ଲେକିନ୍ ମତେ ଧରବାକେ କେଁ କାଜେ ଭଲ୍ ନାଇଁ ଲାଗେ। ଇଟା କିନି ପକେଟ୍ରେ ଭରି ଦେଲେ ରୁମାଲ ବାଗି ଧରଲ ବେଲେ ବି ହେଇଗଲା, ହେ କିନି। ତ ମତେ ମୋବାଇଲଟେ ଧରସି, ସେନ ପାଉଚଟେ ଧରବ, ସେନ ଭେଣ୍ଟିଟେ ଧରବ, ମତେ ବିଲକୁଲ ଭଲ୍ ନାଇଁ ଲାଗେ, ହେଥିର୍ଲାଗି ମୁଇଁ ଧରେ ନାଇଁ। ତ ବସ୍ ସେଟା ଥିଲା କଥା। ଆରୁ ଇନ ସବୁ, ଇଟା କିନି ଆଇସ୍କ୍ରିମ୍ ଖାଇଥିଲେ ଆୟୁନ୍ ଶିଖା, ତ ସେ ଡବାକେ ବି ଧରି ପକେଇଥାଉଁ, ଘରକେ ଗଲେ ଆଇସ୍କ୍ରିମ୍ ବନାମା ବୋଲିକରି। ମୋର୍ ତ ଜାନିଛନ୍ କେତେ ସାରା କାଣା ଯେ ମୁଇଁ କାଣା କହେମି ଆରୁ। ତ ବସ୍ ସେଟା ଥିଲା କଥା। ଆରୁ ଇଟା ବାଏଲ୍ ଥିଲା ଯେ କାହାଟା ଗୁଟେ ଯା ଇନ ହେନ ଖୁଚି ଦେ, ଇତି ଇନ ସେନ ବାଏଲ୍କେ ନାଇଁ ପକା, ଭଲ୍ ନାଇଁ ସେ, କୁକୁରାର୍ ଗୋଡ଼୍ ମନ୍ଥି ଲାଗଲେ ବୋଲିକରି ହେଟା ତାହାକେ କହେନି। ଆର୍ ଆମ ସାନ୍ଲି ମା କିନି ଇଛନ୍ ଯାଇକରି ଆସୁଛେ, ଖେତ୍କେ ଯାଇଥିଲା ଯେ ଆର୍ ଭାତ୍ ଖଉଛେ। ଇଟା ପାଖାପାଖି 1 ବାଜୁଥିଲା କି 12:30 ହଉଥିଲା ଯେ ମୋର୍ ଠିକ୍ ସେ ସୋର୍ ନାଇଁ ନା, ଲେକିନ୍ ହେଇ 12ରୁ 1 ଭିତର ରେଖା ଥିଲା ଟାଇମ୍। ତ ମୋର୍ ଟ୍ରାଇପଡ଼୍କେ ବି ଯୁଗୁରେ ପକାମି, ସେଟା ବହୁତ ଜରୁରୀ ଜିନିଷ୍ ଏ। ଯଦି କପଡ଼ା ଲତା ଗୁଟେ ଛାଡ଼ି ହେବା ବେଲେ ତ କୋଇ ନାଇଁ ଚଲବା, ଲେକିନ୍ ଟ୍ରାଇପଡ଼୍ ଛାଡ଼ି ହେବା ବେଲେ ନାଇଁ ଚଲେ, କାରଣ ସେଟା ବହୁତ ଜରୁରୀ ଜିନିଷ୍ ଏ। ଘରକେ ଗଲା ପରେ ବି ସେନ ଭିଡ଼ିଓ ବନାମି, ତ ସେଥିର୍ଲାଗି ସେଟା ବହୁତ ଜରୁରୀ ଏ। ଆରୁ ଟ୍ରାଇପଡ଼୍ର ବହୁତ ମତେ ଜରୁରତ୍ ଏଖା ଥିସି ସବୁବେଲକେ। ଆର୍ ମୋର୍ ପୁରୁଣା ଟ୍ରାଇପଡ଼୍ ଗୁଟେ ଥିଲା ଯେ ସେ ଟ୍ରାଇପଡ଼୍ ବି ଏବେ କାମ୍ ନାଇଁ ଦେବାର୍ ନା। ଯଦି ସେଟା ଟିକେ ବି କାମ୍ ଦଉଥିତା ବେଲେ ବି ଛାଡ଼ି ଛୁଡ଼ା ହେଲେ कोई नहीं, कोई बात नहीं ବୋଲତି, ହେ କି ନି। ତ ମୁଇଁ ଟ୍ରାଇପଡ଼୍ ଆନିକରି ଆସିନିଥିଲା ଯେ ମୁଇଁ ହେନକେ ଗଲେ ଧୁରକୁଟା ଭିଡ଼ିଓ ବନାମି ରେ, ଇଟା ବନାମି, ହେଟା ବନାମି, ହେଟା ବନାମି। ଲେକିନ୍ ଇନକେ ଯେତେବେଲେ ଆସ୍ନି କିନି ମୁଇଁ ଭିଡ଼ିଓ ଏଖା ବନେଇ ନାଇଁ ପାରଲି। ବାକି ଦେଖ, ବାକି ଧର 8 ଦିନ୍ ରହେମି ବେଲେ 15ଟା ଭିଡ଼ିଓ ବନେଇ ପକଉଥିଲି, ଲେକିନ୍ ଇଥର କିନି ମୁଇଁ 40 ଦିନ୍ ରହିକରି ବି ମୁଇଁ କିନି 10ଟା ଭିଡ଼ିଓ ନାଇଁ ବି ବନେଇଥିମି, ହେନ୍ତା ଜିନିଷ। ମତେ ଇଥର ମତେ ଇଚ୍ଛା ହିଁ ସେ ପ୍ରକାର ନାଇଁ ଲାଗବାର୍ ନା ଯେ ମୁଇଁ ଭିଡ଼ିଓ ବନାତି, କିଛି ଗୁଟେ ବନାତି, ସେୟାର କରତି, ମତେ ହେନ୍ତା କିଛି ନାଇଁ ଲାଗବାର୍ ନା। ତ ଇନ ଇଟା ମୋର୍ ଗୋଲ୍ଡରଟା ଯାହା ଥିଲା ସେଟା ବି ଆରୁ ଯୁଗରେ ପକେଇଥିଲି। ତ ମୁଇଁ ଆନିକରି ଆସିଥିଲି, ଲେକିନ୍ ମୁଇଁ ନାଇଁ ପିନ୍ଧି କେବେ ବି। ମତେ ଏକ୍ଚୁଆଲି ଭଲ୍ ନାଇଁ ଲାଗେ ପିନ୍ଧବାର୍ ଲାଗି। ଘରେ ସବୁବେଲେ ଥିସି ତ ସଜବତର୍ ହେଇକରି କାଣା ଥିବ। ଯଦି ପରାପାଟକେ କାର୍ ଘରକେ ବୁଲି ଯାଉଥିତି କି ବାହାରକେ କେନ୍ ଆଡ଼େ ବାହାରୁଥିତି ବେଲେ ପିନ୍ଧଲେ ଗୁଟେ ଭଲ୍ ଲାଗତା ବି। ତ ମୁଇଁ ସବୁବେଲେ ଘରେ ଏଖା ଥିସି, ଏନି ଟାଇମ୍। ଚୁଆଁ ସାଲ୍କେ ଟିକେ ଯାଏସି ତ ଯାଏସି, ନାଇଁ ହେଲେ ମୁଇଁ କାହାର୍ ଘରକେ ବି ନାଇଁ ଯାଏ। ଆର୍ କେନ୍ ବି ଆମର୍ ସାଙ୍ଗେ କଥା ନାଇଁ ବି ହୁଅନ୍। ତ ହେଥିର୍ ଲାଗି କିନି ମୁଇଁ କିଛି ବି ପିନ୍ଧା ଉଡ଼ା ନାଇଁ କରେ। ଆର୍ ମୁଇଁ ତ ଇଥର କିନି କ୍ରିମ୍ ପାଉଡର୍ ବି ଭଲସେ ନାଇଁ ଲଗାହି ଜାନିଛ। ମାନେ ମତେ ହେତ୍କି ଅଥା ଲାଗୁଥିଲା ଯେ, ଭିଡ଼ିଓ ବି ତ ନାଇଁ ବନା, କାହାର୍ ଲାଗି ହେଲେ ସଜ୍ ବତର୍ ହେମି, ଏନ୍ତା ଲାଗୁଥିଲା ମତେ। ତ ବସ୍ ସେଟା ଥିଲା କଥା। ଆରୁ ଇ ଭିଡ଼ିଓ ସରଲା ପରେ କିନି ମୁଇଁ ଟ୍ରାଇପଡ଼୍କେ ଯୁଗରେ ଏଖା ପକାମି ନା, ଆର୍ ଛାଡ଼ି ଛୁଡ଼ା ହେଇଯାଏସି। ତ ମୁଇଁ କିନି ଟାବଲେଟ୍ ବହୁତଟେ ଖାଇଲି ନା, ଲେକିନ୍ ମୋର୍ କାମ୍ ନାଇଁ ଦେବାର୍। ଯେନ୍ ମୋର୍ ସାଇଡ଼୍ ଗାଲ୍ ଦୁଖୁଛେ କିନି, ହେଟା କାମ୍ ନାଇଁ ଦେବାର୍ ବହୁତଟେ ଟାବଲେଟ୍ ଖାଇଲା ପରେ ବି। ଲେକିନ୍ ମୁଇଁ ଗଲା ପରେ ହେନ ଡକ୍ଟରକେ ଟିକେ ଦେଖେଇ ପକାମି, ତାର୍ ପରେ ଯେଇକରି। ତ ବସ୍ ସେଟା ଥିଲା କଥା। ଆରୁ ଇନ ସରଲା, ଆରୁ ଝାଲ୍ ତ ବହୁତ ଦଉଛେ ବୁଆ, ଯାହା କାଣା କହେମି ଆରୁ। ତ ଇନ ସବୁ କପଡ଼ା ଲତା ମାନକେ ଯୁଗରେ ଯୁଗରା ପକାନି, ଆରୁ ଇଟା ଅଂଶିଆ ପିନ୍ଧି କରି ଯିବା ବୋଲିକରି ଉପରେ ଉପରେ ରଖିଦେଇଛେଁ, ଗଲା ବେଲକେ ସେ ପିନ୍ଧବା ବୋଲିକରି ବୋଲ ତ। ତ ବସ୍ ଯୁଗରେ ତ ସାରନି, ରଖି ପକାସି ସବୁ। ଦେଖା। ଫଟୋ ଉଠା ବୋଲୁଥିଲେ, କେନ୍ତା ଧରିଥିଲେ ଦେଖି। ଧରି ଦିଅ ବୋଲୁଥିଲେ। ବନ୍ ଲାଗଲା ଧାନ। ବନେ ଦିସି ନା କାନଟା ଯେ। ଏଟା ବଡ଼ ହେଲେ ଯେ କରି ଆର୍ ତୋର୍ କୁଣା ବୁଡ଼ା ବେଲକେ ଆର୍ ଗୁଟେ ବନେଇଦେମି ନା। ଇ କାନଟା ଦୁଇଟାକେ ଗୁଟେ ବନେଇଦେମି ଆର୍ ନୂଆଟା ଗୁଟେ ବନେଇଦେମି। ଦିଅ ନି କେନେ ଗୋ। ଏ ମା, ତୋର୍ ବାପା ମହାଜନ ଆର୍ ବଡ଼ଟା ବନେଇଦେବେ ରେ ଧନ। ଆମେ ସିନା ଗରିବଟା ନାଇଁ ଗୋ। କଡି ବିଗଲା ନା। କାନ ଭିତରେ ଲାଗ ବନେଇ ଦିଶଛି। ହେ। ଆଉ କରିନ। ପଇସା ବି ନାଇଁ ପଡ଼ଲା ଦେଖିନି। ହେଁ? ପଇସା ବି ନାଇଁ ପଡ଼ଲା। କାଲକେ ଗଲେ ପଡ଼ବା ପଇସା ଘିନୁ। କାଲକେ ପଡ଼ବା। ଫଟୋ ଗୁଟେ ଘିଚ। ଖୁଆ, ଫୁକିଲେ ବି ତୋକେ ଦୁଖୁଛି କାଏଁ? ଗୁଟେ ଖୁଆଇ ଦେ। ବିଲକୁଲ ମିଠା ଆର୍ ଖଟା ବିଲକୁଲ ନାଇଁ ଖାଇବୁ, ଜାଣିଛୁ? ଆୟୁ, ଟେଢ଼େ ମେଢ଼େ ଖାଇବୁ କେବେ? ଟେଢ଼େ ମେଢ଼େ ଖଟା ନାଇଁ ଖାଏ। ବନେ କାଲ ଶୁଇବୁ, ଯେନ୍ତା ପାରଲେ। ହଏ, ଯେନ୍ତା ପାରଲେ ହେନ୍ତା ଶୁଇସୁ ଯେ। ସୁନାର କାନଟା ଟିକେ ଦେଇ ଦେଇଛେ। ଖାଲି କୁରକୁରି, ସବୁ କୁରକୁରି ଖାଇ ପାରୁଛି। ଆମର ଦିନେ ଯେ ସେ ଖିଚେରସି। ମୋର୍ ବୁଆ ମହାଜନ ଥିଲେ, କାଏଁ କରବ, ଆମକେ ସୁନାଟା ଥୋଡ଼ି କିନିଥିଲା। ମୁଇଁ ଗରିବ ହେଲେ ବି ମୋର୍ ୟୁଟ୍ୟୁବର ପଇସା ଥି ବନେଇ ଦେଇଛେ। ନାକ୍ ଭେଦାଲେ ଏଡ଼େ ବଡ଼ଟା ପିନ୍ଧାଲେ ଯେ ନାକ୍ ଦେଖୁଛୁ କି ନି କେଡ଼େ ଅଛି। ଢାପା ନାକି। ଆମ ଦାଦାଟା କେଲେ ଅଛି ଦେଖୁଛୁ କେରେ? ଏ ଯେ ନାକେ ବି ଭେଦେଇ ଦେମୁ ବୋଲଥିଲା ମୋ ଝାପା। ନାକେ ବି ଭେଦେଇ ଦେମୁ ବୋଲଥିଲୁ ଯେ। ମକେ ହସି ଲାଗଲା, କେନ୍ତା ଲାଗଲା ନାନୀ? କାନ୍ଦଲା କେ? କାନ୍ଦଲା କି? କେନ୍ତା ଲାଗଲା? ବନେ ଲାଗଲା ନେ? ଏ, ଛିଡ଼ବା। ଆମରଟା ଯିବେ ଘିତି ଆନବେ, ସୋନି ବାବା। କେନ୍ତା ଲାଗଲା ନାନୀ? କାନ୍ଦଲି ଯେ କେନ୍ତା ଲାଗଲା? ଇଟା ସେ କାଣା? ଆମର ସାଙ୍ଗଲା ଟା। ମନେ ପଇସା ନାଇଁ। ମାରଲୁ ଯେ କାଣା ହେଇଗଲା? ତମେ କିଏ ଲାଗେ ମାରଲା? ମକେ ସୁନା କିଏ ଲାଗେ? ପଇସା, ତମର ବେଲକେ ତ ପଇସା ନାଇଁ ହେଲା। ତୋର ବୁଢ଼ା ଦରମା ପଡ଼ିଥାଏ। ଆମେ ମାରି ଦେସି। ମକେ କିଏ ହେଲା ଯେ ତୁଇ ପଇସା ଦେ। କ୍ୟୁଟ୍ ଦିଶୁଛି ରେ। କାନ ଭେଦଲା ମାନେ ପିଲା ବାଗି ଦିଶୁଛୁ। ଏଲମାକର ବାଗି ଦିଶୁଥିଲା। କେନ୍ତା ଲାଗଲା ନାନୀ କାନ୍ଦଲୁ ଯେ? ଭଲ୍ ଲାଗଲା। ଏ, ଏଟା ଓହ୍ଲିବା। ଫ୍ରେଣ୍ଡସ୍, ଟାଇମ୍ ହେଇଗଲା। ଏବେ ଆମର ଘରେ ବାହାରିମା ଆମେ। ତ ପାଖାପାଖି 2:30 ହେଇ ଆସ୍ଲା ନା, ଆର୍ 3:30 ବଜେ ବସ୍ ଯାଏସି। ଆମର୍ ଘରୁ ହେଲେ ବସ୍ ଯାଏ, ତା ଡାଇରେକ୍ଟ ଯାଏ, ତୁମାର୍ ଡାଇରେକ୍ଟ ଆସ୍ତୁମାରି ଲାଗ୍ସି। ତ ସିଆଡ଼କେ ଯିବ, ହେତେ ଦୁରିଆ ଯିବ କିନି, 70 ଟଙ୍କା ବସ୍ ଭାଡ଼ା ପଡ଼୍ସି। ଲେକିନ୍ ଇଆଡ଼ୁ ଯେନ୍ ଯିବ ନାଇଁ କେଁ, ହେଟା 300 ଟଙ୍କା ପଡ଼୍ସି ଅଟୋ ଭାଡ଼ା। ତ 400 ଟଙ୍କା ଖାଲି ଲାଗିଯାଏସି। ମୋର୍ କିନି ଇଟା ଆଁ କରି ନି ହଉଛେ, ସେଥିର୍ ଲାଗି ଭଲସେ ଟିକେ କଥା ହେଇ ନି ପାରବାର୍। କି ଜାନି ଦାଁତ ଲାଗି କାଣା ଯେ, ମୁଇଁ ଗଲା ବରଷ୍ ଯେନ୍ ଡକ୍ଟର ନିକେ ଦାଁତ ଦେଖେଇଥିନି, ସେ ଡକ୍ଟର ନିକେ ହିଁ ଦେଖାମି। ତ ମୁଇଁ ଭାବଲି ଚାଲ ପାନ୍ ପତର୍ ଦୁଇଟା ତୁଲି ନେମା। କିଛି ନାଇଁ, ମିଠା ଟିକେ ବନାମି, ରାକ୍ଷୀ ବନ୍ଧନ ଆସୁଛେ ଆଗକେ, ତ ସେଥିର୍ ଲାଗି ଏଖା ମୁଇଁ ତୁଲି ଆସିଛେ, ଆର୍ କିଛି ନାଇଁ ସେ। ତ ଯିମା ନା ଏବେ ଘର୍, ଆରୁ ମିସ୍ ଲାଗ୍ବା। ବାକି ଇନ କିନି ପାଖାପାଖି 40 ଦିନ୍ ରହିଗନି, କେନ୍ତା କେନ୍ତା ରହିଗନି ଯେ ମୁଇଁ ବି ନାଇଁ ଜାନେ। ଲେକିନ୍ କିନି ଟାଇମ୍ ଏତେ ଜଲ୍ଦି ଜଲ୍ଦି ଭାଗିଗଲା, ଜନା ହିଁ ନାଇଁ ପଡ଼ଲା ଯେ ମୁଇଁ 40 ଦିନ୍ ଇନ ରହିଗନି ବୋଲିକରି। ଲେକିନ୍ ଆଜି ଯେତେବେଲେ ଯାଉଛେଁ କିନି, କାଲ୍‌କେ ଠାନୁ ହେଇ ମୋର୍ କାମ୍, ହେଇ କବାର୍, ହେଇ ଘର୍, ହେଇ ଦୁଆର୍, ହେଇ ସବୁ କିଛି ଫେର୍ ଥରେ ହେଇଯିବା। ଘି କୁଆଁରୀ ଗଛଟି ବି ନେସି। ଜଗେଇ ଦେଇଥିମା ଗୁଟେ ନିକା। କେବେ କେବେ ତେଲ୍ ତୁଲା ଏନ୍ତା ମାନେ କିଛି ଗୁଟେ ମୁହୁଁରେ ଲଗାବାର୍ ଲାଗି ବି କାମ୍ ଦେସି। କାଁ ହେଲା ରେ ମା, ଘିଚି ନାଇଁ ହଉଛି ବୋ। ନାଇଁ ଘିଚି ହେବାର୍ ପିଲେ। ଥେଇ ଦିଅ। ହଁ। ମୁଇଁ ଗଲା ପରେ ମଝିଆ ମା ଗୁଟେ ଲୋକ୍ ହେଇଯିବା ଘରେ ନା, ଝୁନୁଆରା ସାନ୍ଲି ମତେ କବାର୍ କମ୍ କରି ଯାଏସନ୍। ମୁଇଁ ଥି ଯେ ଘାଇ ଟିକେ କଲ୍ କଲ୍ ହେସି ହେଲେ ନିଆ। ତ ଯାଏସିଁ ବାହାରିମି ନା, କୁଡ଼ିରା ବି ନାଇଁ ହୁଏ ନା ବୋଲ ତ ଏନ୍ତା ହିଁ ପଲେଇ ଯିମି। ଘରକେ ଯାଉ ଯାଉ ତ ହେନ୍ତା ବି ବେଲ୍ ବୁଡ଼ବା ଆରୁ ଇଚ୍ଛା ବି ନାଇଁ ଲାଗବାର୍ ମତେ। ଝୁନୁ କିନି ଆଜ୍ କାମ୍ କରି ଯାଇଛେ, ନାଇଁ ଆସେ ନା। ତ ସକାଲେ ବାଏ ବାଏ ସେ କହିଦେଇ କରି ଏଖା ଯାଇଛେ। ଖୁବ୍ ଦୁରିଆ କିନି ହେତେ ଲାଗି। ତ ଚାଲନ୍ ଫିର୍ ମୁଇଁ ବି ଯାଏସିଁ, ସବୁ ତ ପ୍ୟାକିଂ ସାରି ଦେଇଛେଁ। ଘର୍ ଯିମୁ ବୋଲି କାନ୍ଦୁଛି ରେ ମୋର୍ ଟୁକିଲ। ଗାଡ଼ି ବି ନାଇଁ ମିଲା, ଅଟୋ ବି ନାଇଁ ମିଲା, ଯିମା ବୋଲିକରି ଭାବିଥିନୁ ଯେ ଯିବାର୍ କ୍ୟାନସେଲ୍ ହେଇଗଲା ଆମର୍। ଯିମା ଯିମା ବୋଲିକରି 2 ବଜାରୁ ସେ ଗାଡ଼ିକେ ଦେଖନୁ ବାଟ୍ ଯେ କିନି 3:15 ହେଇଗଲା ନା, ପଛେ ନାଇଁ ଯିବାର୍, ନାଇଁ ଯାଇପାରଲୁ କିନି, ହେଥିର୍ ଲାଗି କିନି ଆଜି ତ ନାଇଁ ଯାଉନା। ଆରୁ ଯଦି ଯିମୁ ବେଲେ ବି କିନି ବସ୍ ଯଦି ପଲେଇ ଯାଇଥିବା ନା ବେଲେ ଫିର୍ ଗୁଟେ ହଇରାଣ ହେଇକରି ଫିର୍ ପଲେଇ ଆସ୍ମୁ, ତ ହେଥିର୍ ଲାଗି ଆଜି ନାଇଁ ଯିବାଟା ବେଟର୍ ଏ ବୋଲିକରି ନାଇଁ ଆଖା ଯାଉ। ଗାଡ଼ି ବାଲେ ମାନେ ଠକିଦେଲେ। ଏଇଟା ଗୁଟେ ଉଠଲା ଆର୍ ଯାଉନା ଆମର୍ ଗାଁ ବୋଲୁଛି। ମୁହଁ ଦେଖନି। କାଣା କୁନା ବଜେଇ ହେସି ଧନ, ଆରାମସେ ଥା। ରାତି କେଡ଼େଟା ସାପ୍ ବାହାରିଥିଲା ନୁ, ତୁଇ ଦେଖିଲୁ କେଁ ଯେ? କେତେ ଲମ୍ବା ସାପଟେ ସେଟା। ଯଦି କଲେର ସାପ୍ କି ନାଙ୍ଗ ସାପ୍ ହେଇଥିଲା, ମଝିଆ ମା ସାପ୍ ଚାବି କରି ବସିଥିତା ନା ବି। ବସିଥିତା କି ନାଙ୍ଗ କଥା କି ଯାଇଥାନ୍ତି। ସାପ୍ ଗୁଟେ ଲୋକ୍ ମରସି କେଁ ଗୋ? ନାଇଁ ମରେ। ଶୁଇଥିଲା ବେଲେ ସତେ ଯେ ଯଦି ମୁଡ଼େ କି ଧର ହାତେ କି ଗୋଡ଼େ ଚାବଲେ ସିନା ନା କେଁ କରବ, ମୁଡ଼େ କି ଧର ଖନ୍ଦେ କି ପିଠି ତି କି ଅଁଟା ତି ଚାବଲେ ଆର୍ କେନ୍ତା କରତ କହ? ସାଙ୍ଗେ ସାଙ୍ଗେ ଗାଡ଼ି ଖୁଜବାର୍ ତକ୍ ଅଛେ ତାଲି। ଫିର୍ ରାତିର୍ 12 ପାଖାପାଖି ଯାଇଛ। ଜଷ୍ଟ ନାଇଁ କେଁ ମୁଇଁ କିନି ବାହାରୁଛେଁ, ଯେନ୍ତା ଦେଖିନି ଯେ ମୁଇଁ ମୂଷା ଲେଞ୍ଜରେ ବୁଲଛେଁ ଦେଖଲା ବେଲକେ। ସେ ଯେ ଏତେ ଲମ୍ବା ସାପ୍, ପୁରା କେତନି କେତେ ବଡ଼ଟା। ମୁଇଁ ଫଟୋ ଗୁଟେ ଦେଇଦେମି ଲକେ, ଫଟୋ ଗୁଟେ ଖାଲି ଘିଚିଥିନି। ତାପରେ ଆମ ସାନଲି ମା ସେଟାକେ ପିଟଲା। ଆମର ଅଂଶିକା ବି ଉଠିଥିଲା ସେତେବେଲିଆ ନା ଧନ। ସବ୍ ବେଗ୍ ଥି ଭରା ହେଇଛେ ଧନ, ନାଇଁ ବାହାର କରୁନା, ହେଟା ମାନେ ଫେର୍ ରଖବାର୍ ପଡ଼ବା। ରାତ୍ କେ ଫେର୍ ଢାବାର୍ ପଡ଼ବା। ମୂଷା ସବୁ ନେଲେ ଖାଇଦେବା ସିର୍ ତେଲ୍। 1500 ଟଙ୍କା କିଏ ଦେବା? 500 ଟଙ୍କାରେ ଘରକେ ଯିମୁ, 1500 ଟଙ୍କା କିଏ ଦେବା କହ? ଆମର୍ ଗାଁ କେ ନାଇଁ ହେଲେ ପଲେ ନାଇଁ ଯାଏ ତୁ ଗାଁ କହ। ଆର୍ ବାଇକ୍ ବାଲେ ମନକେ ଦୁଇଟାକେ ଫେର୍ କହେବୁ ବଏଲେ ଦୁଇଟା ଲୋକର୍ ଲାଗି ତ ହେତେ ହଇରାଣ ହେନୁ। ଗୁଟେ ଲୋକ୍ ଆସିଥିଲେ ଏତ୍କି ବେଲେ ଯାଇ ସାରିଥିତୁ ନା। ଦୁଇଟା ଲୋକ୍ କରତେ ଯିମୁ ବଏଲା ତ। ଏ ବାଟୁ ଛିଟା ଗାଡ଼ି ଗଲା କି କାଇଁ ଅଟୋକେ କହିଥିଲେ। ଆମ ମଝିଆ ବାବା ତ, ମୁଇଁ ତ ବାହାର ହବ ନିଜେ ବାହାରି କରି ଅଟକେ ଥିଲେ ସିନା। ଅଟୋ ଗାଡ଼ି ଗୁଟେ ଦୁଇଟା ଗଲା କେ ଯେ ଇଆଡ଼େ। ଚାଲ ତ, ଇଟା ଗଲା ଖାଲି ଯେ, ହେନେ ଛାଡ଼ି ଦି। ନି ଦେଇଥିତା ନା, ହେ ତାକେ ପଇସା ଦରକାର, ଆମେ ତ ପଇସା ଦେଇଥିତୁ। ଗାଡ଼ି ବାଲା ଆସବା ବେଲେ ଆସି, ଗାଡ଼ି ବାଲା ବି ନି ଆସି। ହଁ, କରି କରି କହିଥିସତ୍ ନାଇଁ ଆଇଲେ କାଁ କରବୁ କହ? ଦିପହର ସାରା ନାଇଁ ଶୁଇବା, ଜୁଗରଉଛେଁ କପଡ଼ା ଲତା ମାନେ ଯିମୁ ବୋଲି। କଜଲ ମାଖି କଜଲ ପାତି। ମୁଇଁ କେତେ ବଢ଼ିଆ ଲିପଷ୍ଟିକ୍ ଲଗେଇ ହେଇ କରି, କୁରି ହେଇ କରି ଆସିତିନି ପିଲେ। ମୁଇଁ ନଏଦ୍ ବାଟ ଯିମୁ ବଏଲାକେ ମୁଇଁ ପାଉଡର ପାଉଡର ମୁହାଁ ବି ଧୁଇ ପକେଇଥିନି। ପାପ ଲାଗବା ରେ ତମନ୍‌କେ। ମତେ ନଦୀର ପାନି ଫଟୋ ଗୁଟେ ନାଇଁ ଖିଚି ଦି। ମୋର୍ ମୁନୁ ସିଧା ବେଟି କରି। ଗଲୁ ତୁଇ, ଗଲୁ। ଭିଡିଓ ଥି। ମୁଇଁ କେଁ? ନାଇଁ, ଗାଁଉ କେ ନାଇଁ ଦେଖାମ, ଦେଖ କେତେ ବାଇରେ। ବକ୍ ଖେଦବାର ଉପାୟ ଦେଖ। ହେଟା ପରେ ନାଇଁ ଖାଅନ୍ ନାହିଁ ପତର କି ବକ୍ ମାନେ। ବାହାରକେ ଟିକେ ଯିବ ବଏଲେ ବି କିନି ଅଥା ଲାଗି ଯାଏସି, ଆସିକରି ପାଏନ୍ ଖୁରେ ପିଅ। ସେମିତିରେ ତ ଅବା, ତବା, ତବା, ତବା। क्या है? ତୋତେ ବି ରାତି ଦେଖିଥି, ତୁମର କାଲି ଡାଟା ବେକାର ଗଲା। ଯା, ମୁହଁ ଟିକେ ସାବୁନ ଆନା, ପାଏନ୍ ମଗେଇ କରା, ମୁହଁ ଧୁଇ ପକା, ଯା। ଯା ମା, ଯା। ଯା, ମୋର ବିୟୁଟିଫୁଲ। ହେନ୍ତି କରି ନାଇଁ ହସବୁ ଗୋ ଧନ, ହେନ୍ତି କରି ନାଇଁ ହସବୁ। ହସେ ଦେଖ, ସେ ସଙ୍ଗେ ହସି ଦେସି। ହସଲୁ, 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 ତୁଇ ମୁସ୍କୁରଉଥିଲୁ, ଆମେ ଦେଖିନୁ। ଏଟା କାନ୍ ନି ବଲବ, ହେ କାନେ 5000 ଟଙ୍କା ଗଲେଇ ହେଇଛେ ଅଂଶିକା ବଲବାଟା, ନେ ଧନ? ଆମେ ହେଲେ ବନାବାଟା ରଖିଥିତୁ ଆର୍ ବିସ୍କୁଟ ହେଟା। ମା। ଆଲୁ ଭଜା ହଉଛେ। ମା, ମା। ଓ, ଓ। ଦେଖନୁ, କେତେ ଗୋଟେ ଅସୁବିଧା। ହଁ, ଧନ। ବଟିକା ନି ଆନବୁ, ଦେଖ ତ ଆନବୁ। ସିରପ, ସିରପ। ହଁ। ଆମର୍ ବୁଆ ମା ଯେ କିନି ଆମକେ ଖିଚଡ଼ି ଗୁଟେ ଗୁଟେ ଥି ଭେଦେଇଥିଲେ, ସେ କାଁ ତାର୍ ବୋଲସନ୍ ଯେ ହେତି। ଆରୁ ଆମର୍ ଅଂଶିକା କିନି କାନେ ପିନ୍ଧିକରି ବୁଲୁଛେ 5000 ଟଙ୍କା। ମୋର୍ ହାତେ ନି ନା 5 ଟଙ୍କା। କାନଟା ବିକ୍ ମାରିଛନ୍। ଲକେଟ୍। ତୋର୍ ଲକେଟ୍ କେତେ ଟଙ୍କା ହେବା ଯେ, ମୁଇଁ କାଁ ଓଜନ ଥୋଡ଼ି କରିଛେଁ। କେତେ ଟଙ୍କା ଦେଲ ବୋଲଛେଁ? ହେଟା ଖୁବ୍ ଦିନେ ଘିନଲାଟା ଧନ, ହେଟା ଏବେ ଘିନଲାଟା ନାଇଁ ସେ। ହେଟା ତୁଇ ଯେତେବେଲେ ଖୁବ୍ ଛୋଟ୍ ଥିଲୁ ହେତେବେଲେ ଘିନଲାଟା। ଆର୍ କି? ହଇ। ଆମର୍ ଘରର୍ ଖାଇବା ଏଛନ୍ ଆଲୁ ଭଜା ଆର୍ ଦାଏଲ୍, ଯେନ୍ଟା କି ମୋର୍ ବହୁତ ଫେଭରେଟ୍ ଆକ୍ଚୁଆଲି। ଆଲୁ ଭଜା ଆର୍ ଦାଏଲ୍ କିନି। ଯଦି ଧର ବର୍ଷା ପାଗରେ ଲୋକକେ ଚିକେନ୍ ମଟନ୍ ଖାଇବାକେ ଇଚ୍ଛା ଲାଗ୍ସି, ମତେ କିନି ଦାଏଲ୍ ଆରୁ ଆଲୁ ଭଜା ଭଲ୍ ଲାଗ୍ସି। ତ ହେନ୍ତା ବାଇ କଥା ହେ। ଆର୍ ନାଇଁ ଯାଇ, ଆଏଜ୍ ତ ଯାଇ ବି ନାଇଁ ପାରନୁ। ଲୋକର୍ ଗାଡ଼ି ଥି ଯିବାର୍ଟା ଆର୍ କେନ୍ତା କରବ କହ? ତ ଇନ ସେ ଅଟୋ ଗାଡ଼ି ମାନେ ବି ନାଇଁ ମିଲଲା, ତ ନାଇଁ ଯାଇନା, କାଲ୍‌କେ ଯିମା। ସାୟଦ୍ ଆର୍ ଗୁଟେ ଦିନ ରହବାର୍ ଥିଲା, ହେଥିର୍ ଲାଗି ରହିଗନୁ ନି। ତ ବୋର୍ ଲାଗୁଛେ ବେଶୀ, ସତେ। ଯେନ ବି ହଉ କିନି ଆମେ ବହୁତ ଦିନ ରହିଗଲେ ସତେ ବୋର୍ ଲାଗ୍ସି ନି। ମତେ ବି ଲାଗୁଛେ ବୋର୍। ତ ଆଜିର୍ ଭିଡିଓଟା ଇନ ଶେଷ କରସିଁ। ଦେଖା କରମି ଫିର୍ ଗୁଟେ ନ୍ୟୁ ଆଉ ଫ୍ରେଶ୍ ଭ୍ଲଗ୍ ଭିଡିଓରେ। ତ ମୁଇଁ ତବାରେ ତ କେବେ ଭାଜି ନାଇଁ ଥାଇ, ଆଜି ଫାର୍ଷ୍ଟ ଟାଇମ୍ ଭାଜୁଛେଁ ବେଲକେ କିନି ମୁଇଁ କେତେ ମୁସ୍କିଲ୍ ସେ ଭାଜିଛେଁ ସେଟା ମୁଇଁ ହିଁ ଜାନିଛେଁ। ତ ବାଏ ବାଏ। ସମସ୍ତଙ୍କେ ଭିଡିଓ ଭଲ୍ ଲାଗିଥିଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରି କରି ଯିବେ। ବାଏ ସମସ୍ତେ।